ଗୁଡ୍ ମର୍ଣ୍ଣିଂ, ଜୁହାର ସମସ୍ତଙ୍କେ, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆମେ ତ ଭଲ୍ ଅଛୁଁ, ଆଶା କରୁଛେଁ ଆପଣମାନେ ବି ଭଲ୍ ହେଇକି ଥିବେ। ଏଇଟା ସାବିତ୍ରୀ ବ୍ରତ ଗୁଟେ ଦିନ ଆଗର ଭିଡିଓ। ତ ସମସ୍ତଙ୍କେ ଯେନ୍ ଦିନ ମୁଇଁ ପୋଷ୍ଟ କରୁଛେଁ ସେଦିନ ତ ଜାନିଛନ୍ ସାବିତ୍ରୀ ବ୍ରତ। ଦେଖି ପାରୁଛନ୍ କି ନାଇଁ ଯେ ମୋର୍ ଭିଡିଓ ତ ମୁଇଁ ନାଇଁ ଜାନେ, ବାକି ସମସ୍ତଙ୍କେ ସାବିତ୍ରୀ ବ୍ରତର ବହୁତ ବହୁତ ଶୁଭେଚ୍ଛା। ଆର୍ କିଏ କିଏ ବ୍ରତ କରୁଛ ସମସ୍ତେ କମେଣ୍ଟ କରବେ, ଆମେ ବି ବ୍ରତ କରମୁ। କାଲି ଯାଇଥିନୁ ବ୍ରତ ଘିନବାର୍ ଲାଗି, ଆରୁ ଫଲ୍ ଫ୍ରୁଟ୍ ବି ଆନଲୁ ବଲ। ତ କାଣା କାଣା ଆନିଛୁ, କାଣା ନାଇଁ ଆନବାର୍ କିଏ ଜାନି, ମାନେ ହିସାବ ବାହାରେ। ତ ସକାଲୁ ପହଲା ମୁଇଁ ଟିକେ କୁରି ହେଲି, ମୋର୍ ବାଏଲ୍ କିନି ଛୁଟନୁ ଦିଶଛେ, ମତେ ବହୁତ ଦୁଃଖ ଲାଗୁଛେ ମୋର୍ ବାଏଲ୍ କେ। ମୁଇଁ କାଣା, ସମସ୍ତେ ହିଁ ଏନ୍ତା କହୁଛନ୍ ଜାନିଛ, ତୋର୍ ବାଏଲ୍ ପୁରା ଛୁଟନୁ ହେଇଯାଉଛେ ବୋଲିକରି। ତ ମୁଇଁ ଯେତେ କାଟୁଛେଁ କିନି ଆର୍ ସେଟା ବଢ଼ବାର୍ ନାଁ ନାଇଁ ନେବାର୍ ନା। ତ କାଣା ଲଗାଲେ ଏନ୍ତା ବଢ଼ବା, ଆପଣମାନେ ଯଦି ଜାନିଛନ୍ ବୋଇଲେ ମୋର୍ ସାଙ୍ଗେ ନିଶ୍ଚୟ ସେୟାର କରବେ। ନିଜର କିଛି ଏକ୍ସପିରିଏନ୍ସ ସେୟାର କରବେ ବୋଲେ ତ ଲୋକଟା ଦେଖା ସୁଖା ନାଇଁ କହେବେ କି କେନ୍ କାଣା ଲଗାବା ହେନ୍ତା ନାଇଁ। ନିଜେ କାଣା ଯଦି ଲଗେଇଛନ୍ ବୋଇଲେ ମୋର୍ ସାଙ୍ଗେ ସେୟାର କରବେ। ଭିଡିଓ କେ ଦେଖିବେ କଣ୍ଟିନ୍ୟୁ, ଭିଡିଓ ଭଲ୍ ଲାଗଲେ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରବାଟା ନାଇଁ ପାସରିବେ। ତ ସକାଲୁ ଇଟା ଖଟ୍ ଫିରା ସବୁ ବେଟି ଦେଲି, ତାପରେ ଦୁଆର ଘର ବନ୍ଧା ଚତରା କରମି। ଆରୁ ଜାନୁଛନ୍ ତ ଦୁଆର ଘର ନୁଡ଼ା କଟା ଘଷା ଘୁସି କରମି, ଯେନ୍ଟା କି ମତେ ବହୁତ ଇରିଟେଟିଂ ଲାଗ୍ସି। ମାନେ ଜୀବନରେ କିନି ମତେ ଯାହା ବି କବାର୍ କରାହ, ମତେ କିଛି ନାଇଁ ଲାଗେ, ଲେକିନ୍ ମତେ ନୁଡ଼ା କଟା ଘସବାଟା କିନି ମତେ କାଁ କାଜେ ଯେ ମୁଇଁ ନାଇଁ ଜାନେ। ବାକି ସେତେବେଲେ କିନି ମତେ ଯିଏ ବି ଯଦି କିଛି ଠଟାଲା, କିଛି କହେଲା ନିକା, ମୁଇଁ ସବକର୍ ସାଙ୍ଗେ ଲଢ଼ି ପକାସି। ମୋର୍ ମୁଡ୍ ହେନ୍ତା ବତରେ ଖରାପ ହେଇଯାଏସି, କେଁଥିର୍ ଲାଗି ଯେ ମୁଇଁ ନାଇଁ ଜାନେ। ସକାଲୁ ଉଠଲି ଆଏଜ୍ 5 ବଜାରୁ। ଆର୍ ଖର୍ସି ଲାଗି ଗନି ବୋଲ ତ, ଖର୍ସି ନାଇଁ ହେଲେ ଫିକି ଦେସନ୍ କିନି, ଖର୍ସି ଲାଗି ଗନି। ଆରୁ ତାପରେ ଆସ୍ନିକେ ଦୁଆର ବନ୍ଧା ବନ୍ଧି କରୁଛେଁ, ଦେବ୍ ବି ଇଟା ସାମାନ ଆନିକରି ପଲେଇ ଆସ୍ଲେ। ହେତ୍କି ଦୂର୍ ଯାଇକରି କିନି ଗୁଟେ ପେଟି ବସ୍ ସାମାନ ଆନିକରି ଆଇସଛନ୍, ଆର୍ ସେଟା ବି ବାର ଦୁଆରେ ଠିଆ କରିଦେଲେ। ତାପରେ ମୁଇଁ ପାଏନ୍ ଆନିକରି ଆସ୍ନି ଦୁଆରକେ ଢାଲମି ବୋଲିକରି, ମାନେ ଯେତେ ଟିକେ ସିରମେଟ୍ ଅଛେ ସେଟାକେ। ତାପରେ ଗାଡ଼ିକେ ଖସରା ହ ବୋଲିକରି କହେଲାକେ, ହାଁ, ସାମାନ ଲଦମି, ଟିକେ ଲଦି ଲାଗ, ଆର୍ ହେତ୍କି ଟିକେ ନାଇଁ କରି ଲାଗ୍ବ କାଁ ବୋଲିକରି କହେଲେ। ତ ମୁଇଁ ନାଇଁ କରେ ପାରା, ମତେ ପଇସା ଦିଅ ହେନ୍ତା ହେଲେ। ମୁଇଁ ଏନ୍ତା ପୁରା ସିଧା ଡାଇରେକ୍ଟ କହି ପକାସି, ମାଗି ଖାଇଟା କିନି, ହେଥିର୍ ଲାଗି। ତ ତାପରେ କିନି ବାଲ୍ଟିନ୍ କେ ରଖିଦେଲି, ଆରୁ ଇମନକେ ଜୁଗରେ ଜୁଗରା କରି ପହେଲା ବଟାସି। ଏକ୍ଚୁଆଲି ନାଇଁ ବଟାଲେ ବି ଗାଡ଼ିକେ ଟିକେ ଖସରେ କରାସି। ତାପରେ ଯାଇକରି ମୁଇଁ ଏକ୍ଚୁଆଲି ଏତ୍କି ବେଲକେ ଉଠ୍ସି ସବୁଦିନ। ଦେବ୍ ଯାଇ ସାରଲା ପରେ ଦୁଆର ଘର ବନ୍ଧା ଚତରା କରସି ମୁଇଁ ପ୍ରାୟ ବୋଲ ତ, ଟିକେ ଲେଟ୍ କେ ଉଠ୍ସି। ଆଜ୍ କାମ୍ କବାର୍ ଟିକେ ଅଛେ ତ ଜଲ୍ଦି ଉଠି ପକାଲି। ତ ବସ୍ ସେଟା ଥିଲା କଥା। ଆରୁ ପହେଲା ତ ନୁଡ଼ା କଟା ସବୁ ଘଷା ଘୁସି କରମି। ତ ଇଟା ଟିକେ ବାକି ମଇଲା ଥିସି କିନି, ତ ସିରମେଟ୍ ଜାଗା ପାଏନ୍ ଭୁରି ଟିକେ ପଡ଼ବା ବେଲେ ଜାନୁଛନ୍ ସବୁ ସେ ଧୁଇଲ୍, ଗୁଣ୍, କାଦୋ, ଚିକଲ୍ ସବୁ ମାଡ଼ି କରି ଆସବେ ବେଲେ ତ ଇଟା ବାଟ ଦୁଆର ଅବସ୍ଥା ହେବା ଏଖା। ଆମେ ବି ତ ସେ ଭିତରୁ ଅଛୁ ନା। ତ ପୁରା ଦୁଆର କେ ସିରମେଟ୍ କରିଦିଅ ବୋଲିକରି କିନି ମୁଇଁ 2-3 ବର୍ଷ ହେଲା ନା କହିଥିଲି, ଲେକିନ୍ ପୁରା ଦୁଆର କାଣା ଆମର ତ ଖଣେ ବି ଇଟା ନାଇଁ ହେବାର୍। କାମ୍ କବାର୍ ଛାଡ଼ି କରି ଲୋକ ବସିଛେଁ, କାରଣ ଦେବ୍ ନାଇଁ ଯିବାର୍ ତାଲେ, ଯାଇ ସାରଲେ ଯାଇକରି ମୋର୍ କାମ୍ ହଏଙ୍ଗା। ତ ହେଥିର୍ ଲାଗି ଏବେକା ଦୁଆର ଟିକେ ଢାଲମି, ଖର୍ସି ବେଟି ଆନିଛେଁ। ମୋର୍ ସୁନ୍ଦରୀ ମେନକା ଉଠିଗଲା ନା, ଭଲସେ ଠିଆ ହ, ଚେନ୍ ଦି ଦେସି। ଧର୍ ନୁ ମା, ତଲ୍ ଆଡ଼େ ଧର୍, ଡ୍ରେସ୍ କେ ଧର୍। ଧରଲୁ? ଟାଇଟ୍ କରି ଇଟା ଧର୍ ଗୋ। କେନ୍ଟା ଇଟା? ଧର୍। ଟାଇଟ୍ କରି ଧର୍ ଗୋ ମା। ମୋବାଇଲ୍ ଭିତରେ ଢୁକି ଯାଉଛୁ ଯେ। ମୋବାଇଲ୍ ଦେଖିବେ। ଆମେ କାଲ୍କେ ପୂଜା କରମୁ। ଏଟା କୁକୁରା ଦେଖ। ଯା, ଖେଦି କର, ଯା, ଯା, ଖେଦ, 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 ଖେଦ। ହେ, ଦେଖ। ଯା, ପଇସା ମାଗି ଯା। ନନି, ବେଲ୍ କାଟିଦେନି ମୁଇଁ କାଲିର୍। 70। ସିମ୍ପଲ୍ କରି କି କେନ୍ତା? ଭି କଟ୍ ନାହେଲେ you cut କରିଦିଅ ତ ବେନି, କେନ୍ତା ହେଇଛେ ଯେ କେଜାନି, ମୋର୍ ବି ତ ବେଲ୍ ଖୁଚୁର୍ ମୁଚୁର୍ ଅଛି। 70 ଟଙ୍କା ସିନେ କଲା ନେ। କେନ୍ତା ଭଲ୍ କରି। ମୁଇଁ ଏମିତି ସର୍ଚ୍ଚ କରି କରିକିନା ଆଇବ୍ରୋ ସାଇଜ୍ କରି ପକାନି। ଅପର ଲିପ୍ କରିଦେମି ବୋଲତେ ଲାଗେ ନେବିନି। ଖୁଲି ଦେଖ ବାଲ୍। କେନ୍ତା ହେଇଛେ ଯେ ମୁଇଁ ବି ନି ଜାନେ। ଗଲେ ଦେବ୍, ଚାଲ ଆମେ ଆମର୍ କାମରେ ଲାଗି ପଡ଼ମା। ଆରୁ ପଚାରୁଥିଲେ ଯେ ତମର୍ ଗାଁ କେନ୍ ବାଟୁ ଯାଏସନ୍, କେନ୍ ଆଡ଼େ କେନ୍ତା। ଆମର୍ ଗାଁ କିନି ଖରିଆର ବାଟୁ ଆସ୍ଲେ ବି ହେସି, ଆରୁ ମହାଲିଙ୍ଗ ବାଟୁ ଆସ୍ଲେ ବି ହେସି। ତ ସିନ୍ଧେକେଲାରୁ ବି ଡାଇରେକ୍ଟ ରାସ୍ତା ଏଖା ବୋଲ ତ ଗୁଟେ ହି ରାସ୍ତା ଡାଇରେକ୍ଟ ଅଛେ, ମହାଲିଙ୍ଗ, ମହାଲିଙ୍ଗରୁ ଆମର୍ ଗାଁ। ବାକି ଯେନ୍ ଆଡ଼େ ଆସ୍ଲେ ବି ଦୁରିଆ ଏଖା ହେସି, ଆରୁ ଆମର୍ ଗାଁକେ ଯାତାୟାତ କିଛି ନାଇଁ ନା, ଇଆଡ଼େ ବି 10 କିଲୋମିଟର ତକ୍ ଗାଡ଼ି ନାଇଁ ଯାଏ, ଆର୍ ସିଆଡ଼େ ବି 10 କିଲୋମିଟର ତକ୍ ଗାଡ଼ି ନାଇଁ ଯାଏ। ଯାତାୟାତ କିଛି ସୁବିଧା ଏନ୍ତା ଠିକ୍ ନାଇଁ ନା ବୋଲ ତ। ଆରୁ ବାକି ଲକ୍ଷ୍ମୀ ବସ୍ ଟେ ଚାଲୁଛେ ଯେ ଏବେ ଖରିଆର ବାଟୁ ଆସିଲେ ବି ଆସି ହେବା, ବସ୍ରେ ଆସି ହେବା, ସେଟା ବି ଟାଇମଲି। ଲାଷ୍ଟ 3 ବଜେ ଲାଷ୍ଟ ବସ୍ ଆଏସି, ଆର୍ ସେନ ନାଇଁ ଆସେ, ତାର୍ ପରେ ନାଇଁ ଆସି ପାରନ୍। ଆରୁ ଆମର୍ ଇଆଡ଼ୁ ଆସିଲେ କିନି ଭବାନୀପାଟଣା ଆଡ଼ୁ ଆସିଲେ ବି, ଲାଷ୍ଟ ବସ୍ ଯଦି କୁରସୁଡ଼ରେ ଧରୁଛ ବେଲେ ଲାଷ୍ଟ ବସ୍ 3 ବଜେ ଧରବ ବେଲେ ତ ଆମର୍ ଗାଁକେ ଆସ୍ବ, ନାହେଲେ ପଡ଼ିଥିବ ବାଟେ। ହେନ୍ତା ଟାଇପ୍ର ଗାଁ ଏ। ତ ଭିତରକେ ପୁରା କୁନା ଭିତରକେ ଅଛି। ଆରୁ କେ ଗାଁ, ହଁ, ଆମର୍ ଇନୁ ପାଖେ ଏଖା ଅଛି, ବାକି ଟିକେ ଦୂର୍ ତ ହେବା ଏଖା, 16 କିଲୋମିଟର ହେଲେ କେନ ପାଖେ ଏକା। ତ ସମି ଯା, ଆ ସମି ଥେ, ସମି ଯା, ସମ୍, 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 ଭିତରେ ସମ୍, ଭିତରେ ସମ୍। ନେଲେ ହେଟା କୁକୁର ଆସଲା, ଖେତ୍। ଚାଲ, ଝିମା, ଝିମା, ଚାଲ। ଚାଲ, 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 ବେଶୀ ଟାଇମ୍ ପାସ୍ ନାଇଁ କରନା, ଖୁବ୍ କାମ ଅଛି। 2 ଦିନ, ଆଏଜ୍ ଆର୍ କାଲକେ ବିଲକୁଲ ଫୁରସତ ନାଇଁ। ଫୁରସତ ଯଦି ହେଲା ମାନେ ସରଲା ସବୁ। କାମ କଲେ ଯାଇକରି ବ୍ରତ ଟିକେ କରି ହେବା, ନାହେଲେ ତ ହୁଏ ନାଇଁ। ବାକି ଆଇବ୍ରୋ ସାଇଜ୍ କଥା ଲାଗେ ଭଲ୍ ଦିଶୁଛେ, ମୁଇଁ ଖରାପ ବି ନାଇଁ ଦିଶବାର୍। Very good. ଏନ୍ତା ଯଦି କାମ କରବୁ, ଦିନେ ନା ଦିନେ ତୋର ମାର୍ ବାଇ ସକ୍ସେସ୍ ବନବୁ, ବୁଝିଲୁ? ତ କିନି ମତେ ଗୁଟେ କମେଣ୍ଟ ଆସିଥିଲା ଯେ ମତେ ପଚରଉଥିଲେ ଯେ ଦିଦି, ଏତେ ପରିଶ୍ରମ କରସନ୍ ଦେବ୍ ଆର୍ କମାଲା ପଇସା କାଏଁ କରସନ୍? ତ ମୁଇଁ ବି ନି ଜାନେ କାଏଁ କରସନ୍ ଯେ ସେଟା ସେ ଦେବ୍ ହିଁ ଜାନବେ। ତ ମତେ ଆକ୍ଚୁଆଲି କିନି ମତେ ବହୁତ ଇରିଟେଟ୍ ଲାଗ୍ସି ଯେତେବେଲେ ମୁଇଁ ନୁଡ଼ା କଟା ଘଷା ଘୁସି କାମ କରସି କିନି, ମତେ କାଏଁ ଯେ ଏଟା ଲାଗ୍ସି ଯେ ମୁଇଁ ନାଇଁ ଜାନେ। ତ ଆଏଜ୍ ପୁରା ଫୁଲ୍ ସ୍ଲିଭ୍ ବାଲା ଡ୍ରେସ୍ ପିନ୍ଧିଛେଁ, ତ ଉପରକେ ଟେକି ବି ନାଇଁ ହଉଥିଲା ସେ ହାତ ବାଟୁ। ତ ମୁଇଁ ଆର୍ କେନ୍ତା କରତି, ପହେଲା ଟିକେ କମ୍ ବାଗି କିନି ପାଏନ୍ ଦେଲି ଆର୍ ଖର୍ସିକେ ପହେଲା ଗୁଲମି। ମତେ ତ କନଫ୍ୟୁଜନ୍ ଅଛି ଯେ ମୁଇଁ ପୁରା ମାନେ ଇ ଗୁଟେ ବକେଟ୍ ପାଏନ୍ ପୁରା ଦୁଆର ସାରାକେ ହେବା କି ନାଇଁ ହୁଏ ବୋଲିକରି, କାରଣ ମତେ ନାଇଁ ଲାଗବାର୍ ଯେ ହେବା ବାଗି, କାରଣ ଯେନ୍ ବତରେ ଧୁର୍ଲା ହେଇଛେ, ସେ ଯେନ୍ ଧୁଇଲ୍ ନାଇଁ କେଁ, ଏଇଟା ହେଇଛେ ଯେ ନାଇଁ କେଁ କହନି ନା, ତ ଭୁରି ଗୁଟେ ଗୁଟେ ପଡ଼ି ଦଉଛେ ସେ ସାଙ୍ଗେ ନା କିନି, ଆରୁ ପୁରା କାଦୋ ଛୁଟି ଯାଉଛେ କିନି, ତ ହେଥିର୍ ଲାଗି କିନି ଇଟା ସବୁ ଅବସ୍ଥା ହେଇଯାଉଛେ। ତ ଅଲ୍ପ ଅଲ୍ପ କରିକିନି ଖର୍ସି ପାଏନ୍ ଦେମି, ଆର୍ ଅଲ୍ପ ଅଲ୍ପ କରି ଢାଲମି। ଏଖା ସଙ୍ଗେ ଯଦି ଇଟା ମୁଇଁ ଦେଇଦେମି ନିକା, ଗୁଟେ ବାକେଟ୍ ପାଏନ୍ ବିଲକୁଲ୍ ନାଇଁ ପୁରେ ଦୁଆର ସାରାକେ। ତ ମୁଇଁ ଭାବଲି ଦେଖ ଯେ ନନୀ ଘର୍ ସାଇଡ୍ରୁ ଯେନ୍ ଆମର୍ ନାଇଁ ଅଛେ କେଁ ଲାଗି କରି, ସେ ବାଟ୍କେ ମୁଇଁ ପହେଲା ଢାଲି ଦେସିଁ, ବାକି ଯଦି ବଚବା ବେଲେ ମୁଇଁ ସେ ଆମର୍ ଚୁଆଁଶାଲ୍ ସାଇଡ୍କେ, ସେ ଆଡ଼ର୍ ମାନେ ଘରର୍ ଯେନ୍ କାଥିର ସେ ସାଇଡ୍ରଟା ଇ କରମି ବୋଲିକରି ଭାବଲି। ଇନ ଅଂଶିକା ଫୁଲ୍ ତୁଲି ଆନଲା, ଆର୍ ସେ ହେଟା ସବୁ ଜରିରେ ଭରି ଭରିକିନା ରଖୁଛେ, ଆରୁ କେତେବେଲକେ ଗୁଥବାର୍ ଖୁଚି ହେବା ଯେ ମା କେଜାନି, ସେ ହିଁ ଜାନବା। ଘର୍ ବୁଲାରୁ ଫୁରସତ୍ ପାଏଲେ ତ ସୁନ୍ଦରୀ ଆମର୍ ପାଠ୍ ସାଠ୍ ତ ପଢ଼ବାର୍ ନାଇଁ। ଆୟୁ ଟିଉସନ୍ ଯିବା, ସେ ଶୁଇଥିଲା ତାଲି ଉଠି ନାଇଁ ଥିଲା। ସେ ଉଠବା କି ବ୍ରସ୍ ଘସଲା କି ଚାଲବା ସିଧା ସିଧା, ତାର୍ ଇଟା ଗୁଟେ କାମ୍ ଏ ଜିନିଷ କିନି। ଆସ୍ଲା ପରେ ନାଇକେଁ ସେ ଚାହା ପାଏନ୍ ଯାହା ବି ଖା ପିଆ କରସି କି ରାତି ଯଦି ନାଇଁ ଖାଇଥିବା ବେଲେ ସକାଲୁ ଉଠିକରି ଚାହା ଟିକେ ବନାସି, ଚାହା ନାସ୍ତା କରି ପକାସି ଆର୍ ପଲେଇ ଯାଏସି। ବେଲେ ଦେଖ ବିସ୍କୁଟ୍ କି ମିକ୍ସଚର୍ କି ଲିଆ କି ଚିରା, ମାନେ ଯେନ୍ ଚୁଡ଼ା ନାଇକେଁ ଏନ୍ତା ଯଦି ଖାଇ ଖୁଆ କରି ପଲେଇ ଯାଏସି। ତ ବସ୍ ସେଟା ଥିଲା କଥା। ଆରୁ ଆଜି ମୋର୍ କିଛିଟା କ୍ୟୁଟ୍ ସବସ୍କ୍ରାଇବର ମାନେ ମତେ କମେଣ୍ଟ କରିଥିଲେ ଆଜିର ମୋର୍ ଭିଡିଓରେ। ତାଙ୍କର୍ ନାଁ ହଉଛେ ରିୟା, ଅର୍ଚିତା, ପ୍ରଜ୍ଞାନ। ଇମାନେ ମତେ କମେଣ୍ଟ କରିଥିଲେ, ତ thank you so much. ମତେ କମେଣ୍ଟ କରସନ୍ ସମସ୍ତଙ୍କେ thank you. ଆରୁ ଯେନ୍ ମାନେ ବି ମତେ ନାଁ ନେବାର୍ ଲାଗି କହିଥିସନ୍, ସେମାନଙ୍କର ବି ମୁଇଁ ନାଁ ନେଇ ଯାଏସିଁ। ତ ଆମର୍ ଇନ କିନି ପଚାରିଥିଲେ ଯେ ତମର୍ ଇନ ଭୋଟ୍ କିଏ ଜିତଲା ବୋଲିକରି। ତ ଜାନିଛନ୍ ଆମେ ସମର୍ଥନ ପାର୍ଟି, ମୁଇଁ ତ ଆଗରୁ ହିଁ କହିଥିଲି, ଲେକିନ୍ ମତେ ମନା କରିଥିଲେ ଯେ ମାନେ ମତେ କମେଣ୍ଟ କରି କରି ଏଖା ଯେ ଦିଦି, ତମେ ନାଇଁ କହେବ କେନ୍ ପାର୍ଟି ଜିତବା କାଣା ଆର୍ କାହାକେ ଭୋଟ୍ ଦେମୁ, ଇ ସବୁ ଜିନିଷ୍ ନାଇଁ କହେବ, ତମର୍ ଚ୍ୟାନେଲ୍ ପ୍ରତି ହାନିକାରକ ବୋଲିକରି। ତ ଜାନିଛନ୍ ଏଖା ତ ଶଙ୍ଖ ଛାପ୍ ମୁଖ୍ୟମନ୍ତ୍ରୀ ହଉ ନାଇଁ ହଉ ସେଟା ଅଲଗ୍ କଥା ଏ, ବାକି ଆମର୍ ଏରିଆରେ କିନି ଶଙ୍ଖ ହିଁ ଜିତିଛେ ଆରୁ ପଦ୍ମ ଫୁଲ୍ ନାଇଁ ଆସି। ବାକି ମୁଖ୍ୟମନ୍ତ୍ରୀ ତ ଲାଗୁଛେ ପଦ୍ମ ଫୁଲ୍ ଲେଖା ହେଇପାରେ ଆରୁ ଶଙ୍ଖ ଛାପ୍ ନାଇଁ ହୁଏ ଆର୍, ଲେକିନ୍ ଆମର୍ ଇନ ଶଙ୍ଖ ହିଁ ଜିତିଛେ, ପଦ୍ମ ନାଇଁ ଜିତି ବୋଲ ତ। ଏକ୍ଚୁଆଲି କ୍ୟାଣ୍ଡିଡେଟ୍ ଲାଗି ହିଁ ଜିତିଛେ, ଅଲଗା କିଛି ନାଇଁ ସେ। ତ ଇନ ଇ ମୁଡ଼ସାନୁ ସେ ମୁଡ଼ସା ଏଇଟା ସବୁ ନୁଡ଼ା ଘସି ଦେନି, କୁକୁଡ଼ା ଦୁଇପଟ ଆସିକରି ମାର୍ ଲାଗୁଛନ୍। ମୋର୍ ତ ସବୁ ଢଲା ପୁଛା ସରିଗଲା, ଦୁଆରର୍ ସରିଛେ, ଘରର୍ ନାଇଁ ସରବାର୍। ଫାଇନାଲି ସରଲା ମୋର୍ ଦୁଆର ଢଲା, ଏବେ ଘର୍ ନୁଡ଼ା ଘସା ଅଛି। ବୁଆ, ଇଟା ଗୁଟେ ଏନ୍ତା ଥକାବଟ୍ ବାଲା ଦିନ ଥିସି ନା କେଁ, ଗୁଟେ ଦିନ ଯଦି ଦୁଆର ଢାଲବ ଆର୍ ଗୁଟେ ଦିନ ନୁଡ଼ା ଘସବ ବେଲେ ଏନ୍ତା ଲାଗ୍ସି ଯେ କାଣା କହେବ ଖାଲି। ପାଏନ୍ ଛିନି ହଉଥାଉ, ମୁଇଁ ଯାଏସି ଜଲ୍ଦି କରି ନୁଡ଼ା ଟିକେ ଘସିଦେମି ଘରକେ। ପରଚି ଆର୍ ରନ୍ଧା ଘର୍ ତ ହେଇଯିବା। ଘରକେ ଘସ୍ମି ଏବେକା ଆର୍ କଲା ଟିକେ ଦେଇ ଦଉଛେଁ, କାରଣ ମୁଇଁ ବହୁତ କଲା ଦେଇକରି ନାଇଁ ଘସେ, ଲେକିନ୍ କିଛି ଲୋକ୍ କିନି ବହୁତ କଲା ଦେଇକରି ଘସନ୍। ଆମର୍ ଭଇଁରୀ ଥିଲା ବେଲେ କିନି, ମାନେ ମୋର୍ ନନ୍ଦ ଯେନ୍ ମୋର୍ ମଝିଆ ଶଶୁର୍ ଘରେ, ସେମାନେ ଥିଲା ବେଲକେ କିନି କାଣା କରବେ ଜାନୁଛନ୍? ପୁରା କଲା ବୁଡୁଟା କରବେ ଆର୍ ଘସବେ ଯେ ଯାହିଁ ମାନେ ଆୟୁକେ ନି ଗୋ ତାକର୍ ଘରତି ବସେଇ ଦେନି, ମାନେ ପୁରା କଲା ଢିନ୍ ଢିନ ହେଇଯିବା, ଯେନ୍ ସାଙ୍ଗେ ସାଙ୍ଗ ତାକେ ଧୋଇବାକେ ପଡ଼ବା, ହେନ୍ତା ବତରେ କଲା। ତ ମୁଇଁ ଟିକେ କମ୍ କଲା ଦେସି, ଅଳ୍ପ ଅଳ୍ପ ଟିକେ କଲା ଦେସି, ଖାଲି ଖର୍ସିକେ କିନି ଭଲ୍ ନାଇଁ ଲାଗେ କିନି, ହେଥିର୍ ଲାଗି। ତ ଇନ ତାପରେ ଘସୁଛେଁ, ଆରୁ ବସିକରି ନାଇଁ ଘସେନା, ବସିକରି ଆକ୍ଚୁଆଲି ମୁଇଁ ଘସି ନାଇଁ ପାରବାର୍ ମୁଟାପା ଲାଗି, ହେଥିର୍ ଲାଗି ଏନ୍ତା ଘସି ଦେଲେ ଜଲ୍ଦି ବି ସରି ଯାଏସି, ଆର୍ ବସବାକେ ବି ଟେନସନ୍ ନାଇଁ, ମାନେ ବସ ବି ନାଇଁ, ଜଲ୍ଦି ବି ସରିଯିବା, ଏନ୍ତା ହେସି। ତ ଆପଣମାନଙ୍କ ସାଇଡ୍ କିଏ କିଏ ଜିତିଛନ୍? ମତେ ତ ଲାଗୁଛେ ଯେନ୍ ବଲାଙ୍ଗୀରରେ ବି କିନି ପଦ୍ମ ଫୁଲ୍ ମାନେ ବିଜେପି, ଆରୁ କଣ୍ଟାବାଞ୍ଜିରେ ବି ବିଜେପି, ଟିଟଲାଗଡ଼ରେ ବି ବିଜେପି, ଲେକିନ୍ ଆମର୍ ଖରିଆରରେ ବିଜେଡି ଆଇସଛେ ବଲ ତ, ଆରୁ ଭବାନୀପାଟଣାର ବି ଯାହା ଶୁନିଛେଁ ବିଜେଡି ଆଇସଛେ ବୋଲିକରି। ତ ବାକି ମୁଇଁ ନାଇଁ ଜାନେ, ଭବାନୀପାଟଣାର କନଫର୍ମ ନାଇଁ, ବାକି ଟିକେ ଶୁନିଛେଁ ଉପର ଉପର ହେନ୍ତା। ତ ଆମର୍ ଇନ ଅଧିରାଜ ପାଣିଗ୍ରାହୀ ବଲ ତ ଜିତିଲେ, ଆରୁ କ୍ୟାଣ୍ଡିଡେଟ୍ ଭଲ୍ ଲାଗେନି, ହେଥିର୍ ଲାଗି ଭୋଟ୍ ଦେଲେ। 9291 ଭୋଟ୍ କି କେତେ ଏନ୍ତା ଥି ଜିତିଲେ ବଲ ତ ଆଗକେ ବଢ଼ିକରି। ତ ବହୁତ ଖୁସ୍ ଲାଗଲା, କାରଣ ମୁଇଁ ବି ଶଙ୍ଖ ଛାପାଟିଏ, ହେଥିର୍ ଲାଗି। ବାକି ମନ୍ରୁ ମୁଇଁ ପଦ୍ମ ଫୁଲ୍ ସାଇଡ୍ ଅଛେଁ, ବାକି ହାତ୍ରୁ ଶଙ୍ଖ ସାଇଡ୍ ଅଛେଁ, କାରଣ 25-25 ବର୍ଷ ହେଲା କିନି ଶଙ୍ଖ ହିଁ ରାଜ୍ କରୁଥିଲା, ଆରୁ ଏବେ ତ ପଦ୍ମ ସାଇଡ୍ ହେଇଗଲା। ବାକି କିଏ କାଣା କହି ନାଇଁ ପାରେ, କାଣା ନବୀନ ପଟ୍ଟନାୟକ କାଣା କରିଛନ୍ ନାଇଁ କରିଛନ୍, ନରେନ୍ଦ୍ର ମୋଦି କାଣା କରବେ ନାଇଁ କରବେ, ସେଟା ଅଲଗ୍ କଥା ଏ କି ନି କହ? ତ ଆଗକେ ତ ଜାନି ହେବା ଯେ କାଣା କିଏ କରିଛନ୍ ନାଇଁ କରିଛନ୍। ସବୁ ଯାହାକେ ବି ଜାଣା କରିଦେଲେ ବି ସୁଖ୍ ନାଇଁ ଲାଗେ, କାରଣ ଲୋକକେ, ମଣିଷକେ ଗୁଟେ କଥା କହେମି ଯେ ଘି ଥି ଖୁଏଇ କରି ଗୁର୍ସେ ଅଚାଲେ ବି ସେମାନକେ ହଜମ ନାଇଁ ହୁଏ। ସତ୍ କଥା ଏ ନି କହନ୍? ହେଥିର୍ ଲାଗି କହୁଛେଁ ବଲ ତ, ବାକି ଯାହାକେ ଭଲ୍ ଲାଗଲା ଲାଗଲା ଆରୁ। ଫ୍ରେଣ୍ଡସ୍, ତ ଗାଧି ବୁଡ଼ି ପକାଲି ଆର୍ ସକାଲୁ ସକାଲୁ କାମ୍ କଲେ ଭୋକ୍ଟା ଏତେ ବତରେ ଲାଗ୍ସି। ତ ମତେ ବି ବହୁତ ଜୋର୍ ଭୋକ୍ ଲାଗଲା। ଚାହା ପିଇମି ବେଲେ କିନି ଫିର୍ ଦାଁତ ଦରଦ୍ ହେବା, ଚାହା ପିଇ ନାଇଁ ପାରୁଛେଁ। ତ ବାକି ଭୋକ୍ ତ ଲାଗଲା ନା, କାଣା କରମି, କିଛି ତ ଖାଇବାକେ ପଡ଼ବା ମତେ। ତ ମୁଇଁ ଯାଏସି ଚାହା ଟିକେ ବନାମି। ପେନ୍ ବୋତଲ୍ ମାନେ ଆଜି ମୁଇଁ ଭରି ଦେଇଛେଁ ନା, କାଲକେ ଭରି ପାରମି ନି ଭରି ପାରମି ବୋଲିକେ ସବୁ ବୋତଲ୍ ଭରି ଦେଇଛେଁ। ନିଶ୍ଚିନ୍ତ ମାନକେ ରଖିଦେମି। ମତେ କିନି ମୋର୍ ଆଇବ୍ରୋ ଟିକେ ସାଇଜ୍ ହେଲା ବାଗିର୍ ନାଇଁ ଲାଗବାର୍, ଆପଣମାନଙ୍କୁ ଲାଗୁଛେ? ମତେ କିନି ଇ ସାଇଡ଼୍ରୁ ଟିକେ ବଢ଼ିଛେ ଏନ୍ତା ଲାଗୁଛେ, ସେ ଟିକେ କମିଛେ ଏନ୍ତା ଲାଗୁଛେ। ଆରୁ ଟିକେ ଇଟା ଗୋଲ୍ ଅଛେ, ଇଟା ଟିକେ ଏନ୍ତା ଅଛେ ବାଗିର୍ ଲାଗୁଛେ, ମାନେ ଷ୍ଟ୍ରେଟ୍ କରସନ୍ କେଁ ହେଇଟା ମତେ ଏନ୍ତା ଲାଗୁଛେ ଜାନିଛ କିନି। ତ ସେନ ମତେ ଜନା ନାଇଁ ପଡ଼ଲା ବୋଲ ତ, ନା ହେଲେ କହିଥିତି ଆର୍ ଇଟା ଟିକେ ସାଇଜ୍ କରିଦିଅ ବୋଲିକରି, ବାକି ସେନ ମତେ ଜନା ନାଇଁ ପଡୁଥିଲା। ଭୋକ୍ ଲାଗଲା ନା, କଥା ନାଇଁ ହୁଏ ନା ବେଶୀ। ମତେ ତ ବହୁତ ଜୋର ବହୁତ ଭୋକ୍ ଲାଗଲା ନା। ସକାଲୁ ସକାଲୁ କାମ୍ ଟିକେ କରିଦେବ ନି, ସତେ ଭୋକ୍ ଲାଗିଯାଏସି। ମତେ କିନି ଗାଧବାର୍ ଆଗରୁ ହିଁ ଭୋକ୍ ଲାଗୁଛେ, ଲେକିନ୍ ମୁଇଁ କିନି ଚାହା ଟିକେ ପିଇସି ଆରୁ କାଣା ଟିକେ ଖାଏସି, ତାପରେ ଯାଇକରି ଦେଖମି, ଭିଡ଼ିଓ ଏଡ଼ିଟ୍ କରମି। ଭିଡ଼ିଓ ଯେନ୍ଟା ଏଡ଼ିଟ୍ କରସି ସେଟା ପୋଷ୍ଟ ନାଇଁ କରିପାରେ, ଯେନ୍ଟା ପୋଷ୍ଟ କରମି ସେଟା ଏଡ଼ିଟ୍ ନାଇଁ କରବାର୍। ହାୟ ରେ ଦୁଃଖ। ତ ଯାଏସି ସାରସି, ବେଲ୍ ମତେ ଛୋଟ ନ ହେଇଗଲା ଏନ୍ତା ଲାଗୁଛେ। ନାଇଁ ପଡ଼ଲେ ଭେରି ଗୁଡ୍ ନା। ରିଠା ମଙ୍ଗେକର ଲଗେ ଦେଖମି କାମ୍ ଦେଇପାରେ, ମତେ ହେନ୍ତା ଲାଗୁଛେ। ତାପରେ କହେମି ଆପଣମାନଙ୍କୁ ବି। ତ ବାହାରେ ଥିଲା ପାଏନ୍କେ ଭିତରେ ରଖିଦେସି ଫ୍ରିଜ୍ ଭିତରେ, ଆର୍ ଆମର୍ ଫ୍ରିଜ୍ରେ କିନି ଜାଗା ନାଇଁ ନା ଟୋଟାଲି। ତ ଆଏଜ୍ କିନି ଦୁଇ ତିନ୍ ବୋତଲ ଭରି ଦେଇଥିସି ଫ୍ରିଜ୍ରେ, ଆର୍ ଦୁଇ ତିନ୍ ବୋତଲ ଖାଲି ହେଲା ପରେ ପଛକେ ଭରମି। ତ ଏଇନ ମୁଇଁ କାଣା ଗୁଟେ ଗୀତ ଗୁନଗୁନଉଥିଲି, ଯେନ୍ ଗୀତକେ ମୁଇଁ ଅଲରେଡ଼ି ମ୍ୟୁଟ୍ କରି ସାରିଛେଁ। ଫ୍ରିଜ୍ରେ କିନି ଫଲ୍ ଫ୍ରୁଟ୍ ମାନେ ସବୁ ଭରା ହେଇଛେ। କେତେ ବଡ଼ ଆମ୍ ଦେଖ, ଏଟା ବାପା ଆନି ଦେଇଥିଲେ, ଟିକେ ଖଣିଆ ହେଇଯାଇଛେ କିନି, ହେଥିର୍ ଲାଗି ଏଟା ଆନି ଦେଇଥିଲେ। ପୁରା ମୋର୍ ମୁହୁଁ ଏଡ଼ିକି ବଡ଼ ଅଛେ କହ। ତ ଆଏଜ୍ରୁ ହିଁ ମୁଇଁ ସବୁ ସାମାନ କିନି ଠିକ୍ ଠାକ୍ କରି ରଖି ପକେଇଥିମି, ନା ହେଲା କାଲକେ କିନି ପାଗଲ ବଇହା ହେଇଯିମି, ହେଥିର୍ ଲାଗି। ତ ମୁଡ୍ ମାଡ୍ ମୋର୍ ଖରାପ ହେଇଯିବା। ସନ୍ଧ୍ୟାରେ ସାବିତ୍ରୀ ବ୍ରତର ଭିଡ଼ିଓ ଆସିଯିବା, ଆପଣମାନେ ଦେଖି ପକାବେ। ତ ଇନ କିନି ସବୁ ସାମାନ ପତରକେ ମୁଇଁ ବାହାର କରିଥିନି। ଆର୍ ଯେନ୍ ମୁଇଁ ସୁନାର ମଙ୍ଗଳସୂତ୍ର ଆନିଥିନି, ସେଟା ରେଟ୍ ହିସାବରେ ଯଦି ମୁଇଁ କହେମି ବେଲେ କିନି ସେଟା ମତେ 10,000 ପଡ଼ିଛେ, କାରଣ 2 ଅନିକେ 2 ଗୁଞ୍ଜ କମ୍ ଅଛି, ହେଥିର୍ ଲାଗି 10,000 କହୁଛେ। ଆରୁ ପଇସା ହିସାବରେ ଯଦି କହେମି ବେଲେ ବୋଲ ତ, ଆର୍ ସୁନା ହିସାବରେ ଯଦି କହେମି ତ ମତେ ସୁନା ଅନେକ ଘିନଲି, ଯେନ୍ଟା କି 5400 ଟଙ୍କା ପଡ଼ଲା। ଆର୍ ମୋରଟା ଯେନ୍ ସୁନା ଥିଲା କିନି, ନାକରଟା ଯେନ୍ ପିନ୍ଧିଥିନି, ସେ ସେ ସୁନାକେ ହିଁ ମୁଇଁ ବନେଇଛେଁ। ତ ଜଣେ ମତେ କହୁଥିଲେ ତମେ ବ୍ରତରେ ପିନ୍ଧବାର୍ ଲାଗି ବ୍ରତ ଫୁଲ୍ ଗୁଟେ ବନେଇଥିତ ବୋଲିକରି। ତ ଆହିସ୍ତା ଆହିସ୍ତା ଅନେକ୍ ଅନେକ୍ କରି ଘିନିମି ଆର୍ ଅନେକ୍ ଅନେକ୍ କରି ବନାମି, ଏକା ସଙ୍ଗେ ଆଁ କରି କରି ତ ନାଇଁ ହେଇପାରେ। ତ ପହେଲା ମୁଇଁ ବହୁତ ସାରା, ମାନେ ପଇସା ଆକ୍ଚୁଆଲି ଟିକେ ଛଞ୍ଚୁଛେଁ ବୋଲ ତ କିଛି ଗୁଟେ କାମରେ ଲଗାବାର୍ ଲାଗି। ତ ଇନ ମୁଇଁ କାଲି ଆନି କରି ଆସିଥିନି ସୂତାର କାଣା କହେସନ୍ ମଙ୍ଗଳସୂତ୍ର, ମାନେ ଏକ୍ସଟ୍ରା ଯେ ନାଇଁ ମିଲସି କେଁ ହୁକ୍ ମାନେ ଆର୍ ମାଲି, ତ ଏକ୍ସଟ୍ରା ଆନିଥିନି, ତ ହୁକ୍‌କେ କାଟିଦେଲି। ଆରୁ ଯେତେ ମତେ ଛୋଟ୍ ସାଇଜ୍‌ର ଦରକାର, ସେ ସାଇଜ୍‌ରେ ମୁଇଁ ଇଟାକେ ଗଁଠେ ପକଉଛେଁ। ଦେଖୁଁ ତ, ବାକି ମୁଇଁ ଇଲାଷ୍ଟିକ୍‌ରେ ଇଟାକେ ଗୁଥବାର୍ କଥା, ତ ସେତେବେଲେ ଆମର୍ ପାଖେ ଟାଇମ୍ ନାଇଁ ଥିଲା। ତ ଇଟାକେ ମୁଇଁ ପଦକ୍ ସାଙ୍ଗେ ହିଁ ଧରିକରି ପଲେଇ ଆସିଥିନି। ତ ଇଟା ମୁଇଁ ଦେଖୁଥିଲି କେତେ ଡେଙ୍ଗ୍ ହେବା ମତେ କାଣା ଏନ୍ତା ଦେଖିକରି କଟାକୁଟି କରିଦେନି ଆର୍ ତାପରେ ଗଁଠେ ଦେନି। ଆର୍ ଗଁଠେ ସାରିଲା ପରେ ବି ଟିକେ ପିନ୍ଧିକରି ଟ୍ରାଏ କନି ଯେ କେତେ ଡେଙ୍ଗ୍ ହଉଛେ ବୋଲିକରି। ତ ମତେ ଟିକେ ଛୋଟ୍ ହିଁ ଦରକାର ଅଛେ, ବାକି କେନ୍ତା ଲାଗୁଛେ କହେବେ ଜରୁର ସେ। ଆରୁ ମତେ ତ ବହୁତ ଭଲ୍ ଲାଗଲା। ଇ ଟାଇମ୍‌ରେ ମତେ ଫୋନ୍ କରିଥିଲେ ଆମର୍ ଯେନ୍ ଆୟୁର ମିତମା ତାରାବତୀ ଫୋନ୍ କରିଥିଲେ, ତ ଭଲ୍ ଲାଗଲା ମତେ। ଏନ୍ତା କରି ପିନ୍ଧିଲେ ବି ଠିକ୍ ଅଛେ ନା ନାଇଁ କେଁ? ଠିକ୍ ଲାଗୁଛେ, ଖରାପ ତ ଲାଗବାର୍ ନାଇଁ। ଆର୍ ଇଟା କାନରଟା କାଲି ଧୁଇ ପକେଇଥିନି, ଆଜ୍ ପୁରା ନୂଆ ଚକାଚକ୍ ଦିଶୁଛେ। ମୁଇଁ ତ ପିନ୍ଧିକରି ଟିକେ କାଲ୍‌କେ ପିନ୍ଧମି, ଆରୁ ବ୍ରତ ଦିନ ନାଇଁ ପିନ୍ଧିଲେ ଆର୍ କେବେ ପିନ୍ଧମି କହ କିନି? ତାପରେ ଇଟା ସବୁକେ ରଖିଦେସି। ତ ପୂଜା ସାମାନକେ ଅଲଗ୍ ରଖି ଦଉଛେଁ, ଯେନ୍ ଯେନ୍ଟା ମତେ କାଲ୍‌କେ ପିନ୍ଧବାର୍ ଅଛେ ସେଟାକେ ଅଲଗ୍ ରଖି ଦଉଛେଁ। ସବୁ ସାମାନ ପତରକେ ସଜବଜ କରିକି ରଖଲେ ଯିକରି। ସିନ୍ଦୁର କିନି ଇଟା ଘିନି ଆନିଥିନି 20 ଟଙ୍କାର, ନରସିଂହନାଥରୁ ଭଲ୍ ସିନ୍ଦୁର ମିଲସି। ବାକି କିନି ଆମେ ଯେନ୍ ସିନ୍ଦୁର ଗଛରୁ ସିନ୍ଦୁର ଫଲ୍‌କେ ତୁଲି କରିକିନି ରୁଚି କରି ଲଗାବାର୍ କଥା ଜିନିଷ କିନି, ସେଟା କିନି ବହୁତ ମାନେ ଅର୍ଗାନିକ୍ ଜିନିଷଟା ଏ। ଇଟା ଯେନ୍ ନାଇଁ କେଁ ବନାସନ୍ କିନି, ଇଟା କିନି ହଲ୍ଦି ପାଉଡର ପରେ ଚୁନ୍ ମିଶେଇ କରି ଇଟାକେ ବନାସନ୍ ପରେ ହେନ୍ତା ବୋଲିକରି ମୁଇଁ ଗୁଟେ ଭିଡିଓରେ ଦେଖିଥିନି ବୋଲ ତ। ଆର୍ ସେନ କେମିକାଲ୍ ଦେସନ୍, ଆର୍ ସେଟାକେ ଗୋଡ଼େ ନା ମାଡ଼ି ମାଡ଼ି କରି ସୁଖାସନ୍। ଆମେ ଯେ ଇଟା କିନି ଭଗବାନ ପୂଜାରେ ଲଗଉଛୁଁ, ମୁଡ଼ରେ ଲଗଉଛୁଁ, ହେ କିନି କହନ୍? କିଛି ଜିନିଷ୍ ବି ଭଲ୍ ଜିନିଷ୍ ନାଇଁ ମିଲେ। ଆଜକାଲର ଦୁନିଆରେ କିଛି ବି ଜିନିଷ୍ ବି ଭଲ୍ ଜିନିଷ୍ ନାଇଁ ମିଲେ, ସତ୍ କହେବାକେ ଗଲେ। ତ ଇନ ଟିକେ ବାକି ସିନ୍ଦୁର ପଡ଼ିଗଲା କାଗଜରୁ ବାହାର କରିକିନା ରୁକୁ ରୁକୁ, ତ ମୁଇଁ ଇଟା ଟିକେ କାଏଁ କାଗଜ ଗୁଟେ ରାପି ଦେମି ଏନ୍ତା ବୋଲ ତ, ଏନ୍ତା ପଡ଼ିଥିଲେ ବି ଭଲ୍ ନାଇଁ ଲାଗେ। ତ କଇଁଚିରେ ରାପବାର୍ ଲାଗି ଚେଷ୍ଟା କନି, ଲେକିନ୍ ନାଇଁ ହେଲା। ତାପରେ ମୁଇଁ କିନି ଟିକଲିର ପ୍ୟାକେଟ୍ ଗୁଟେ ଖୁଜିନି, ଇଥି ରାପମି କେ ବୋଲିଥିନି, ନାଇଁ, ନାଇଁ, ଇଟା ତ ନୂଆଟା ଏ, ଥେଇ ଦିଅ। ବେନି ଫେର୍ ଜୁନାଟା ଗୁଟେ ଟିକଲି ଖୁଜୁଥିନି। ଟିକଲି ପ୍ୟାକେଟ୍ ଚାର୍ ପାଞ୍ଚଟା ଅଛେ, ବାକି ମୁଇଁ କିନି ନାଇଁ ଲଗାହେଁ ହେତେ, ମତେ ଭଲ୍ ନାଇଁ ଲାଗେ। ସେ ଟିକଲି ହିଟି ହିଟି ଯାଏସି କିନି, ମତେ ହେଥିର୍ ଲାଗି ଭଲ୍ ନାଇଁ ଲାଗେ। ତ ଇନ ତାପରେ ଇଟାକେ ରାପି ଦଉଛେଁ, ଯେତେ ବି ଏକ୍ସଟ୍ରା ଯେତେ ବି ରାପି ହେବା ବୋଲ ତ, ଏଟା ତ ଭୁଇଁ ତ ନାଇଁ ସେ ଯେ ଭୁଇଁନୁ ରାପି ହେବା। ଇଟା ତ ପଟିରେ ପକେଇ କରି ବସିଛେଁ, କାରଣ ଖର୍ସି ଲାଗ୍ବା ବୋଲିକରି ପଟି ଗୁଟେ ପକେଇ ଦେଇଛେଁ। ଆରୁ ଇନ ସବୁ ଚୁଡ଼ି, ପାଞ୍ଜୁଲ୍, ଚୁଟକି, ଇ ସବୁ ଜିନିଷ୍ ମୁଇଁ ଦେଖାମି, ସବୁ ଜିନିଷ୍ ଲାଷ୍ଟକେ ଦେଖନ୍ ହେଁ, କାଁ କାଣା ଆରୁ ପୂଜାର ସାମାନ ସବୁ। ତ ମୁଇଁ 11ଟା ବ୍ରତ ଆନିଛେଁ ବୋଲ ତ, ଆରେ 12ଟା ଚୁଡ଼ି ଆନିଛେଁ, କାରଣ 10 ଟଙ୍କାରେ ତିନିଟା ଦେସନ୍ କିନି, ହେଥିର୍ ଲାଗି 12ଟା ଚୁଡ଼ି ଆନିଛେଁ, 11ଟା ଚୁଡ଼ି କରସି ମୁଇଁ। ପହେଲା ବର୍ଷ 21ଟା କରିଥିନି ସାୟଦ୍ ବ୍ରତ, ଚୁଡ଼ି, ସବୁ ଫଲ୍ ଫ୍ରୁଟ୍। ଲେକିନ୍ ଫଲ୍ ଫ୍ରୁଟ୍ ଏବେକା ଡେଟ୍‌ରେ କହେମି ବୋଲେ 21ଟା ପୁରସି, ଲେକିନ୍ ମୁଇଁ ବ୍ରତ ବହୁତ ନାଇଁ କରେଁ, 11ଟା ବ୍ରତ କରସି ଆର୍ 11ଟା ଚୁଡ଼ି କରସି। ତ ସବୁକେ ଇଟା ଅଲଗ୍ ଅଲଗ୍ ରଖି ଦଉଛେଁ, ନା ହେଲେ କାଲ୍‌କେ ଫେର୍ ଜାନିଛନ୍ କେତେ ଟେନସନ୍‌ରେ ମରିଯିମି ମୁଇଁ। ମାନେ ମୋର୍ ପୁରା ମୁଡ୍ ଖରାପ୍ ହେଇଯାଏସି ଜାନିଛ। ଆର୍ ଘରେ କିଏ ଗୁଟେ ବି ହେଲ୍ପ କରବାର୍ ଲାଗି ଥନ୍ ନାଇଁ କି ଇଟାକେ ଟିକେ କର୍ କି ସେଟାକେ ଟିକେ କର୍। ଏବେ ତ ଆୟୁ ଅଂଶିକା ଦୁଇଟା ହେଇଗଲେ ଗୁଟେ ଜାଗାରେ ଠିଆ ହେଇକରି ବି ଏ ଆୟୁ ହେଟା ଆନ୍, ଏ ଅଂଶୀ ହେଟା ଆନ୍, ଏନ୍ତା ବୋଲିକରି ଅର୍ଡର ଛାଡ଼ଲେ ବି ହେଇଯାଏସି। ତ ବସ୍ ସେଟା ଥିଲା କଥା। ଆରୁ ସବୁ ସାମାନ ପତରକେ ଯତନ କରି ଯଦି ରଖିଥିବ ନେକେ, ଖୁଜଲା ବେଲକେ ଝଟ୍ କରି ମିଲି ଯାଏସି। ତ ବସ୍ ସେଟା ଥିଲା କଥା। ମୁଇଁ ଘିନି ଗୁଟେ ଗୁଟେ ଜିନିଷ୍ କରି ସବୁ ଅଲରେଡ଼ି ଆଘରୁ ଘିନି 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 କରି ରଖିଥିଲି, ହେଥିର୍ ଲାଗି ଏଥର ବହୁତ ଖର୍ଚ୍ଚା ନାଇଁ ହେଲା। ନାଇଁ ହେଲେ କିନି ଏକ୍ଚୁଆଲି ବହୁତ ଖର୍ଚ୍ଚା ହେସି। ସାବିତ୍ରୀ ବ୍ରତରେ ସବୁ ସୋଲା ସିଙ୍ଗାର କରବାର୍ ପଡ଼୍ସି କିନି, ତ ବହୁତ ଖର୍ଚ୍ଚା ହେଇଯାଏସି। ତ ମୁଇଁ କିନି ଅଲରେଡ଼ି ଘିନି ଘିନି କରି ଗୁଟେ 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 ମୁଇଁ ଘିନ୍ସି ଜାନିଛନ୍, ତ ୟୁଜ୍ ନାଇଁ କରେ। ଇଥର ଭାବଲି ୟୁଜ୍ ନାଇଁ କରେ, ସବୁ ଜିନିଷ୍ କେ ୟୁଜ୍ କାଏଁ ଯେ କରମି, ଆରାମସେ ରଖିଦେଇଥିମି, ତ ପୂଜା ସରଲା ପରେ ୟୁଜ୍ କରମି ବୋଲିକରି, ତ ହେଥିର୍ ଲାଗି ରଖିଦେଇଥିଲି। ଦେଖ, ଆମର୍ ପାଖେ ସବୁ ଜିନିଷ୍ ଚାରିଟା ପାଞ୍ଚଟା ଲେଖା ପଡ଼ିଥିସି ଏଖା, ହେ କିନି? ତ ସେ ଚାରିଟା ପାଞ୍ଚଟା ଭିତରୁ ଯଦି ଗୁଟେ କି ଯଦି ଆମେ ୟୁଜ୍ ନାଇଁ କର୍ମା ବେଲେ କେତେ କାମରେ ଆସିଗଲା ମୋର୍। ତ ଇଥର ହେନ୍ତା କରିଥିନି ମୁଇଁ ଟିକେ, ଇଥର ବହୁତ ଟିକେ ସର୍ଟକଟ୍‌ରେ ପୂଜା କରି ଦଉଛେଁ। ଆରୁ ପୁଅ ଜିଉଁତା କରବ ଦିଦି ବୋଲିକରି ଜଣେ ମତେ କହୁଥିଲେ। ତ ପୁଅ ଜିଉଁତା ଦିନ କିନି କିଛି ଛି ନାଇଁ ହୁଏ, କିଛି କାଟି ନାଇଁ ହୁଏ, କିଛି ବାଛି ନାଇଁ ହୁଏ। ଇଆଡ଼େ ରାନ୍ଧବାର୍ ଥିସି, ଇଆଡ଼େ ଭୁଜା ପାକବ, ଇଆଡ଼େ ସେ ଲଡୁ ପାକବ, ଏନ୍ତା ହେସି କାମ୍ ମାନେ। ତ ମୁଇଁ ନିଜର୍ ହାତେ କରି ତ ପାରେ ନାଇଁ, କାହାକେ କେତେ ମନ୍ ଧରୁଥିବ ବୋଲିକରି କିନି ହେଥିର୍ ଲାଗି ଏଖା ମୁଇଁ ନାଇଁ କରେ। ତ ଇନ ସବୁ ଚୁଡ଼ି ମନକେ ବି ବାଛି ବାଛି କରି ରଖି ଦଉଥିନି, କାଲି କେନ୍ଟା ପିନ୍ଧମି ବୋଲିକରି। ତ ମୁଇଁ କାଲି କେନ୍ ଶାଢ଼ୀ ପିନ୍ଧମି, କେନ୍ ଚୁଡ଼ି ପିନ୍ଧମି, ସେଟା ବି ମୁଇଁ ଆଗକେ ଆଗକେ ଭିଡିଓରେ ଦେଖାମି। ଆରୁ ମୋର୍ ଯେନ୍ ମଙ୍ଗଳସୂତ୍ର ବନାନି କିନି, ସେଟା ଯଦି ଦୁଇ ତିନ୍ ଅନିକେ କରିଥିତି ବେଲେ ବହୁତ ଭଲ୍ ହେଇଥିତା। ମୁଇଁ ଦୁଇ ଅନିକେ କଲି ଯେ ମୋରଟା ଟିକେ ପାତଲା ହେଇଛେ, ଜାନିଛ କିନି। ମତେ ଟିକେ ହେତେ ଇଟା ନାଇଁ, ମାନେ ପଇସା ଟିକେ କମ୍, ଟିକେ ଜାନୁଛନ୍, ଟିକେ ମୁଇଁ ଆଡଜଷ୍ଟିଂ ମଣିଷଟା ଟିକେ କିନି। ତ ଥିଲା, ଯଦି ମୋର୍ ପାଖେ ଯଦି ପଇସା ଟିକେ ଅଛେ, ମୁଇଁ ଉଏ ବୁଏ କରି କରି ଖର୍ଚ୍ଚା କରସି। ମୁଇଁ ସବୁ ଜିନିଷଟା ଟିକେ ନାଇଁ ଭାବେ, ମୁଇଁ ଟିକେ କଞ୍ଜୁସିରେ ଟିକେ ଚଲସି। ତ ହେଥିର୍ ଲାଗି ତ ଇନ ସବୁ ରଖା ସଙ୍ଗା ସରଲା। ଚାଲନ୍ ଫିର୍ ମୁଇଁ ଶାଢ଼ୀ ବି ଆପଣମାନଙ୍କୁ ଦେଖଉଛେଁ। ତ ଜାନୁଛନ୍, ଇ ଶାଢ଼ୀଟା ମୁଇଁ ଦୁଇଟା ରଖିଛେଁ, ଯେନ୍ଟା କି ମୁଇଁ ଅଲରେଡ଼ି ନୂଆଟା କେବେ ବି ନାଇଁ ପିନ୍ଧବାର୍ ତାଲି। ତ କାଲକେ ପହେଲା କେନ୍ ଶାଢ଼ୀ ପିନ୍ଧମି, ମାନେ ପୂଜା କରି ଗଲା ବେଲେ କେନ୍ଟା ପିନ୍ଧମି ଆର୍ ପରେ କେନ୍ଟା ପିନ୍ଧମି, ମୁଇଁ ବି କନଫ୍ୟୁଜରେ ଅଛେଁ। ତ ମୁଇଁ ଭାବୁଛେଁ ପୂଜା କରି ଗଲା ବେଲେ ଇ ଶାଢ଼ୀଟା ପିନ୍ଧି ପକାମି, ବାଇଗଣୀ କଲର୍ ଚଲବା ତ କି କଲାଟା ବଲବେ ବୋଲି ଏନ୍ତା ବି ଭାବୁଛେଁ ବଲ ତ। ଆରୁ ଚୁଡ଼ି ବି କିନି ମ୍ୟାଚିଂଟା ଅଛେ କି ନାଇଁ ମୋର୍ ପାଖେ, ଦେଖେଇ ଦଉଛେଁ ମୁଇଁ ଆପଣମାନଙ୍କୁ। ତ ଦେଖି ତ ସାରିଥିବେ ମୋର୍ ସବୁ ଭ୍ଲଗର୍ ମାନେ। ଆରୁ ଏଇଟା ଗୋଟେ ମଙ୍ଗଳସୂତ୍ର ଥିଲା, ପରେ ଦେଖାମି, ପହେଲା ତ ମୁଇଁ ଆପଣମାନଙ୍କୁ ଚୁଡ଼ି ହିଁ ଦେଖେଇ ଦେସି। ତ ଇନ ହଉଛେ ଇଟା ଦେଖନ୍ ଚୁଡ଼ି, ଆରୁ ଇଟା ଛଅ ପଟିଆ ଚୁଡ଼ି ଆନିଥିଲି, ଆଉ ଇଟା ହଉଛେ ସେଥିର୍ ମ୍ୟାଚିଂ, ବହୁତ ସୁନ୍ଦର ଦିଶବା। ଆର୍ ମଙ୍ଗଳସୂତ୍ର ବି ଆପଣମାନଙ୍କୁ ଦେଖେଇଦେମି। ତ ଇଟା କିନି ବଡ଼ଟା ଗୋଟେ ମଙ୍ଗଳସୂତ୍ର ଆନିଥିନି, ଆରୁ ମତେ ବହୁତ ପସନ୍ଦ ଆସିଥିଲା। एक ही नज़र में प्यार हो जाता है, ଏନ୍ତା ବାଗି ଜିନିଷ୍ ହେଇଥିଲା। ତ ଇଟା ବି ମୁଇଁ ନାଇଁ ପିନ୍ଧବାର୍ ତାଲି ରଖିଦେଇଛେଁ। ଆରୁ ଚୁଟକି ଆନିଛେଁ, ମୁଇଁ ସେଟା ବି ଦେଖାମି ଆପଣମାନଙ୍କୁ। ଚୁଟକି ଆନିଛେଁ, ଆରୁ ଆନିଛେଁ, ପାୟଲ୍ ଆନିଛେଁ, ଆର୍ ଇଟା ଗୁଟେ ଲାଲ୍ ଲାଲ୍ ଚୁଡ଼ି, କାଲକେ ହେନ ଲଗେଇ କରି ପିନ୍ଧମି କି କେନ୍ତା ଯେ ମୁଇଁ ନାଇଁ ଜାନେ, ଲେକିନ୍ ବାହାର୍ କରି ସାରିଥିସି, ବାହାର୍ କରିଥିମି ବେଲେ କାଲକେ ଯଦି ଭଲ୍ ଲାଗ୍ବା ତ ପିନ୍ଧମି, ନାଇଁ ଭଲ୍ ଲାଗଲେ ଖାଲି ବାଇଗଣୀଟା ପିନ୍ଧମି। ତ ଇନ କିନି ମୁଇଁ ଚୁଟକି ଆନିଛେଁ, କେତେ ବଡ଼୍ ବଡ଼୍ ଚୁଟକି, ମାତ୍ର 20 ଟଙ୍କା, ଜାନିଛ, ବିଶ୍ୱାସ୍ ନାଇଁ ହେଲା ମତେ, ଜାନିଛ। ତ ମୁଇଁ କିନି ଗୁଟେ ସାର୍ ଆନ୍ମି ବୋଲି ଭାବୁଥିଲି, ତିନ୍ ସାର୍ ଚୁଟକି ଆନି ସାରିଛେଁ। ଗୁଟେ ସାର୍ ଚୁଟକି କିନି ପୂଜା କରବାର୍ ଲାଗି ରଖିଦେଇଛେଁ, ଦୁଇ ସାର୍ ଚୁଟକି କିନି ପିନ୍ଧମି। ଆରୁ ଇଟା କିନି ପୁରା ଶାଢ଼ୀ ମ୍ୟାଚିଂ ଅଛେ, ସେଥି ବି ଟିକେ ନିଲି ଅଛେ, ଡାର୍କ ନିଲି ଅଛେ ବୋଲେ ତ ହେଇଯିବା କାମ୍। ତ ଇନ ସବୁ ଦେଖିଲେ ଆପଣମାନେ, କାଲକେ ଫିର୍ ପିନ୍ଧି କରି ଫିର୍ ଦେଖାମି ଆପଣମାନକୁ। ତ ଆସିଗନି ମୁଇଁ ରନ୍ଧା ଘରକେ, ପଖାଲ୍ ଟିକେ ହେଇଯାଇଥିଲା, ଇନ କିନି ସର୍ ପଡ଼ି ଯାଇଥିସି। ଇନ ଆସିଥିଲେ ମଝିଆ ମା ଆରୁ କହୁଥିଲେ କାଣା ଶାଗ୍ ତୁନ୍ ଅଛେ କାଁ ବୋଲି କଲେ, ଲେକିନ୍ ଆମର୍ ତ କିଛି ଶାଗ୍ ତୁନ୍ ହିଁ ନାଇଁ ଥାଏ, କାଁ କର୍ମା କହ? ତ ମାଛ୍ ଟିକେ ଥିଲା ବୋଲେ ତ କାଲିରଟା, ଯେନ୍ଟାକି ମୁଇଁ ଟିକେ ଗରମ୍ କରିଦେସି, ଅଂଶିକା ଭାତ୍ ଖାଇମି ବୋଲି ପୁରା ତଲ୍ ଉପର୍ ହେଇଗଲା ନା। ମାଛ୍ ଭଜା ଅଛେ କିନି, ସେଥିର୍ ଲାଗି ତାକେ ଏତେ ବତରେ ଭୋକ୍ ଲାଗୁଛେ ଯେ ସେ ପୁରା କାଣା କହେମା। ଆରୁ ଚାହା ପିଇ ସାରିଛେ ଦୁଇଥର, ଫିର୍ ବି ଆର୍ ଥରେ ସେ ଭାତ୍ ଖାଇମି, ଭାତ୍ ଖାଇମି ହଉଛେ। ଟାଇମ୍ ବି ବେଶୀ ନାଇଁ ହେଇଥିଲା, ଇଟା 10 ଏନ୍ତା ବାଜିଥିଲା, ଫିର୍ ବି ତାକେ ବହୁତ ଭୋକ୍ ଲାଗୁଛେ ବେଲକେ ଆର୍ କେନ୍ତା କର୍ମା କହ? ତ ଭାଜି ଦେସି ମୁଇଁ ପହେଲା ମାଛ୍, ତାକେ ପହେଲା କହେନି ମୁଇଁ ମାଛ୍ ଟିକେ ଭାଜି ଦେସି, ତାପରେ ଯାଇକରି ଇ କର୍ମି ବୋଲି। ତ ଏଟା ମଝିଆ ମା କହୁଥିଲେ, ହେ ଯେନ୍ ଚାହାକେ ଯେନ୍ ଚାଟି ଖାଇ ଦଉଛେ, ପିଇ ଦଉଛେ ଯେ ଲକ୍ଷ୍ମଣ ରେଖା ଦେ ଦେତୁ କିନି ବୋଲିକରି। ତ ମୁଇଁ କହେଲି, ଲକ୍ଷ୍ମଣ ରେଖା ଅଲରେଡ଼ି ଦିଆ ହେଇଛେ, ବାକି କାଁ କରବ, ସେ ଚାଟିଟା ତ ଆସ୍ସି ଏଖା ଢଙ୍ଗା ଚାଟି, ଚିକ୍ ଚାଟି ହେଲେ ନାଇଁ ବି ଆସ୍ତା ବୋଲିକରି। ତାପରେ ଅଂଶିକାକେ ମାଛ୍ ଭଜା ଆରୁ ପଖାଲ୍ ଦେଇଦେମି। ଆର୍ ପରେ ଯାଇକରି ବାକିଟାକେ ଗରମ୍ କରମି ବୋଲ ତ, ସବୁକେ ଗରମ୍ କରିଦେମି, ପୁରା ଖଡ଼ଖଡ଼ା ତେଲ୍ ଭାଜିଦେମି, ଝୋଲ୍ ନାଇଁ କରେ ନା। ଝୋଲ୍ କଲେ ଭଲ୍ ନାଇଁ ଲାଗେ କିନି ମତେ, ହେଥିର୍ ଲାଗି ସାୟଦ୍। ତ ମତେ କାଣା ଏକ୍ଚୁଆଲି ପଖାଲ୍ ସାଙ୍ଗେ କିନି ଝୋଲ୍ କଲେ ଟିକେ ଭଲ୍ ନାଇଁ ଲାଗେ ଟିକେ। ଆର୍ ହେନ୍ତା ବି କେତେ ଆର୍ ଝୋଲ୍ କରୁଥିବ, ଗ୍ୟାସ୍କେ ଖରାପ୍, ମାନେ ଗ୍ୟାସ୍ର ଚୁହ୍ଲାକେ ଖରାପ୍ କରୁଥିବ, ମତେ ହେନ୍ତା ଲାଗ୍ସି। ତାପରେ ଇନ ଭଜା ଭୁଜି କରିକିନା କାଢ଼ିଦେନି, ଆରୁ ମୁଡ଼୍ ଦୁଇ ଫାଲ୍ ଅଛେ, ସେଟାକେ ବି ମୁଇଁ ଭାଜି ଦେସି। ପୁରା ହିଟ୍ ଗରମ୍ ହେଇଯାଇଛେ ତେଲ୍ ବେଲକେ ଝପେଇ ଦେଇକରି ପୁରା କାଢ଼ି ଦିଅ। ତାପରେ କପଡ଼ା ଶୁଖେଇ ନାଇଥିଲି, କପଡ଼ାକେ ଆସ୍ନି ଟିକେ ଶୁଖେଇଦେନି। ଖରା ଦିନ୍ ଜଲ୍ଦି ଶୁଖି ଯାଏସି, ଅଧା ଘଣ୍ଟା ଘଣ୍ଟାରେ ଆରାମସେ ଶୁଖି ଏଖା ଯାଏସି। ତ ବସ୍ ସେଟା ଥିଲା କଥା। ଆର୍ ଇନ କିନି ଇଟା ମୁଙ୍ଗ୍ ଦେଖି ପାରୁଥିବେ, ମୁଙ୍ଗ୍କେ ନେସି ଆରୁ ବତରେଇ ଦେମି, ତ କେତେ ବାଗି ହେବା ହେତେ ନଉଛେଁ। ସୋ ଫ୍ରେଣ୍ଡସ୍, ମୋର୍ ତ ସବୁ କାମ୍ ସରଲା। ଆର୍ ମାଛ୍କେ ଭାଜି ଏଖା ଦେଇଥିମି ନା ବୋଲେ ତ ଦେଖ, କାଲ୍କେ ତ ଖାଉ ନେଇ କି ଖାଇ ହୁଏ ନେଇ। ଆରୁ ଏଜ୍ ବି ଏଟା କିନି ଭାଜି ଦେଲେ ଟିକେ ଉସରିସି, ରାନ୍ଧଲାଟା ନାଇଁ ଉସରେ କିନି, ହେଥିର୍ ଲାଗି ଢେର୍ ସାରା ଅଛି। ତ ମୁଇଁ ତ ନାଇଁ ଖାଏନା ଇଛନ୍ ବି ବୋଲେ ତ। ବସ୍ ମୁଙ୍ଗ୍ ଟିକେ ଫୁଲେଇ ଦେସି, ଆର୍ ଛନ୍କେ ପାସରି ବି ଯିମି, କିଛି ଗ୍ୟାରେଣ୍ଟି ନାଇଁ, ସୋର୍ କରିଛେ ଟିକେ ଫୁଲେଇ ଦେସି। ଆପଣମାନଙ୍କର ସଜପତର କେନ୍ତା ଚାଲିଛେ? ମୋର୍ ତ ଠିକ୍ ଠାକ୍ ଚାଲିଛେ। ଆଜିର ସବୁ ସାରି ଦେଇଛେଁ ନା, କାଲକେ ବସ୍ ଖାଲି ପୂଜା କରବାର୍। ଖୁଜା ଖୁଜି ଇ ସବୁ ଟେନସନ୍ ହେଇକିନି ମୁଇଁ ପୁରା ପାଗଲ୍ ହେଇଯାଏସି ଜାନିଛ। ପୁରା ମୁଡ଼୍ ମାଡ଼ ମୋର୍ କାମ୍ ନାଇଁ କରେ, ପୁରା ଏତେ ସାରା କାମ୍ ରହିଯାଏସି କିନି ତ ମତେ କାମ୍ ନାଇଁ କରେ ମୋର୍ ମୁଡ଼୍ ମାଡ଼। ହେଥିର୍ ଲାଗି ଏଖା କିନି ତ ଲେମ୍ବୁ ପାନି ଟିକେ ପିଇମା ଯାଏସି, ଶୋଷ୍ ଲାଗଲା ନା। ପହେଲା କିନି ମୁଇଁ ମୁଙ୍ଗ୍‌କେ ଦୁଇ ତିନ୍ ବୁଲ୍ ଏନ୍ତା, ଦୁଇ ତିନ୍ ବୁଲ୍ ନାଇଁ, ସାତ୍ ଆଠ୍ ବୁଲ୍ ଏନ୍ତା ଧୁଇଦେନି ବଲ ତ, ପୁରା ଯେନ୍ ମଇଲା ଥିଲା ଆରୁ ବେଲ୍ ମେଟ୍ ଯାହା ବି ଥିଲା ନାଇଁ କେଁ, ଧୁଲା ଧୁଲି ଧୁଇଲ୍ ପାଏନ୍ ସବୁ ଭାଗିଗଲା। ତାପରେ କିନି ଭଲସେ କରି ଧୁଇ ଦେଇ କରି ତାପରେ ବୁତରାନି, ବୁତରେଇ କରି ନି କରି ଇଟାକେ ରଖିଦେସି। ବୁତରୁଥିବା ଆରାମସେ। ଆର୍ ମୁଇଁ କିନି ଲେମ୍ବୁ ପାଏନ୍ ଟିକେ ବନେଇ କରି ପିଇସି। ଆରୁ ଯେନ୍ ଆମ୍ ଆନିଥିଲେ କିନି ବାପା, ସେ ଆମ୍‌କେ ବି କାଟ୍ମୁ। ଇନ ଆମେ ଦେଖୁଛୁଁ କାର୍ଟୁନ୍, କାରଣ ଆମ ଘରଥି ସବୁ ଟାଇମ୍ ଚାଲୁସି କାର୍ଟୁନ୍। ଦେବ୍ ଆସବେ ବେଲେ ଯଦି ଫିଲ୍ମ ଟିକେ ଓଡ଼ିଆଟା ଲଗାବେ ବେଲେ ଦେଖ୍ସି, ଆର୍ ନାଇଁ ହେଲେ ନାଇଁ, କାରଣ ମୁଇଁ ତ ଜାନେନି କେତେ ନମ୍ବରରେ କାଣା ଆଏସି। ଆୟୁକେ ଟିକେ କହି କରାବ ବେଲେ ସେ କିନି କାର୍ଟୁନ୍ ହିଁ ଚଲାବା, ଆର୍ କିଛିଟା ଚାଲବାର୍ ହିଁ ନାଇଁ ବଲବା ସେଟା ଗୁଟେ। ଆମର୍ ଘରେ ଏନି ଟାଇମ୍ ହିଁ କାର୍ଟୁନ୍ ଚାଲୁସି। ଆମର୍ ଭିଡିଓ ଆଜି ଆପଣମାନଙ୍କୁ କେନ୍ତା ଲାଗଲା ଜରୁର ସେ ଜଣାବେ, ଆର୍ ମୋର୍ ସାଙ୍ଗେ ସେୟାର କରବେ। ଆର୍ ଆପଣମାନଙ୍କର ସାଇଡ୍ କେନ୍ ଜିତଲା, ଶଙ୍ଖ କି ପଦ୍ମ, ଜରୁର ସେ ମୋର୍ ସାଙ୍ଗେ ସେୟାର କରବେ। ଆମର୍ ବାଟେ ତ ଶଙ୍ଖ ଭାଇ, ଆମେ ଶଙ୍ଖରେ ହିଁ ଭୋଟ୍ ଦେଇଥିନୁ। ପଦ୍ମ ଫୁଲର ଆମେ ଚାରନାଟେ ବି ନାଇଁ ଖାଇ, ଆର୍ ଆମେ ସେଥିରେ ଜାନୁ ବି ନାଇଁ, କାରଣ ଆମକେ 1500 ଟଙ୍କା ଶଙ୍ଖ ଦଉଥିଲା, ତ ହେଥିର୍ଲାଗି ଶଙ୍ଖ ବାଟକେ ଟିକେ ଢୁଲି ଗନି, ଢଣୁଗ ଗନି। ବାକି ଏବେ ପଦ୍ମ ଫୁଲ୍ ଜିତଲା ପରେ କାଣା ସେ CRP, EC, group, SHG ସବୁ ରହେବା କି ନାଇଁ ଯେ ବି କନଫ୍ୟୁଜନରେ ଅଛୁଁ ଆମେ ସମସ୍ତେ। ଆରୁ ଯଦି ନୂଆଟି ଷ୍ଟାର୍ଟ ହେତା ବେଲେ ଫିର୍ ଥରେ ଭଲ୍ ହେତା, ଜାନିଛ କିନି, ସବୁ CRP ମାନଙ୍କର ଚାକିରି ଖୁଲି ଯାତା। ନାଇଁ ବୋ, କିଛି ଲୋକକେ ଭଲ୍ ଲାଗ୍ସି ତ କିଛି ଲୋକକେ ରାଗ୍ ଲାଗ୍ସି। ମତେ ଅଛନ୍ ଯେ ଇ ଭିଡିଓ ଦେଖୁ ବି ଥିବେ, ମୁଇଁ ଜାନିଛେଁ। ମତେ କିଛି ଲୋକକେ ଇରିଟେଟ୍ ଲାଗ୍ସି ତ କିଛି ଲୋକକେ ଭଲ୍ ବି ଲାଗ୍ସି, ହେନ୍ତା କିଛି ନାଇଁ ସେ। ବାକି କିଛି କିଛି ଲୋକ୍ ଅଛନ୍ ବହୁତ୍ ଡାୟଲଗ୍ ମାରସନ୍ କିନି, ସେମାନଙ୍କର ଚାକିରି ଯାତା ବୋଲେ ଇସ୍ ଭଗବାନ୍, ଭଲ୍ ହେତା ବୋଲେ ଅପନ୍ କହେସି ମୁଇଁ। ତ ଇନ ଆମ୍ ବି ଖାଇଲୁ ଆମେ, ଲେମ୍ବୁ ପାଏନ୍ ବି ବନାନୁ। ଆରୁ ଇଟା ବଡ଼୍ ଆମ୍ କିନି ଟିକେ ଖରାପ୍ ହେଇଯାଇଛେ, ଜାନିଛ, ଭିତରେ କିନି ପୁରା ଖରାପ୍ ହେଇଯାଇଛେ ବୋଲେ ଚଲେ। ତ ହେଥିର୍ଲାଗି ଇନ ମୁଇଁ ଫ୍ରିଜ୍‌କେ ତାଲା ଦଉଛେଁ, କେନ୍ଥିର୍ ଲାଗି କି ଫଲ୍ ଫ୍ରୁଟ୍ ମାନେ ଅଛେ। ଆରୁ ଅଂଶିକା କିନି ସବକେ ଧରି ଆନବାର୍, ଗୁଟେ ଗୁଟେ କରି ଦେଖାବା, ସେ ଲୋକମାନେ ଗୁଟେ ଗୁଟେ ଖାଇ ବି ଦେବେ, କିଛି ଗ୍ୟାରେଣ୍ଟି ନାଇଁ ସେ। ତ ଲେମ୍ବୁ ପାଏନ୍‌ରେ ଚିନି ବିଲ୍ଲା କିନି ବୋଲିଥିନି, ଲେକିନ୍ ନାଇଁ ବିଲିଥିଲା। ତ ବିଲେଇ କରି ଆମେ ପିନୁ, ଭିଡିଓକେ ଇନ ଏଣ୍ଡ କନୁ। ବାଏ ବାଏ, ରହୁଛେଁ।